ନମସ୍କାର, ଜୁହାର। ଆଜିର ରେସିପି ହଉଛେ ଲାଉ ବୁଟ ଡାଲି ବେସର ତରକାରୀ। ଏଥିଲାଗି ଆମେ ଲାଉ ସାନ୍ ସାନ୍ କରି କାଟିଦେମା, ବୁଟ ଡାଲି ବତରେଇଥିମା, ପିଆଜ ଗୁଟେ କାଟିଥିମା, ଟମାଟର୍। ଦେଖୁନ୍, କୁକର୍ ଗରମ୍ କରିକିରି, ମୁଇଁ ଡାଇରେକ୍ଟ କୁକର୍ରେ କରିଦଉଛେଁ ଜଲ୍ଦି ହେବା ବୋଲିକି। କୁକର୍ ଗରମ୍ କରିକି ତେଲ ଦେଇଦେବେ। ଦେଖୁନ୍, ତେଲଟା ଗରମ୍ ହେଇ ଆସ୍ଲେ ଆମେ ଏଥିରେ ଜିରା ଟିକେ ଆଉ ସୁର୍ଷୋ ଟିକେ, ଜିରା ଟିକେ ସୁର୍ଷୋ ଟିକେ ଦେଇକି ଫୁଟିଯିବା। ଫୁଟିଯିବା ଦେଖୁନ୍। ତାର୍ପରେ ଦେଇଦେମା ପିଆଜ, ଯେନ୍ କାଟିକି ରଖିଥିମା, ଆଉ ଭୃସଙ୍ଗ ପତ୍ର ବି ଦେଇଦେମି। ହେଟା ଦେଇକିରି ଭାଜ୍ବେ ଟିକେ। ହାଲକା ଭାଜ୍ବେ, ବେଶୀ ଲାଲ୍ କରବାର୍ ଦରକାର୍ ନାଇଁନ। ଭାଜି ସାରିଲା ପରେ ଟିକେ ଦେଖୁନ୍, ସିଆଡ଼େ ମୁଇଁ ଭାତ ବି ବସେଇଛେଁ, ଏକା ସାଙ୍ଗରେ ହେଇଯିବା ଜଲ୍ଦି। ତାପରେ ବୁଟ ଡାଲି ବତରେଇଥିଲି ଟିକେ, ସେଟା ଦେଇଦେବେ ଛାଣିକି। ଟମାଟୋ ଗୁଟେ କାଟିଥିମା ଯେ ଦେଇଦେମା ସେଟା। ତାପରେ ହଳଦୀ ଗୁଣ୍ଡ, ଲୁଣ ଦେଇଦେବେ। ଟିକେ ଜଷ୍ଟ ଭାଜଲା ଟାଇପ୍ର କରିଦେବେ। ଆଉ ଲାଉ ଦେବେ, ଯେନ୍ କଟା ଲାଉ ରଖା ହେଇଥିବା ସେଟା ଦେବେ। ଆଉ ଘାଣ୍ଟି ଘୁଣ୍ଟା ଦେମା। ଆଉ ବେସାର୍ରେ ଆମେ ନେଇଛୁଁ ସୁର୍ଷୋର ପରିମାଣ ବେଶୀ, ସୁର୍ଷୋ 1 ଚାମଚ, ଆଉ ଜିରା ହାଫ୍ ଚାମଚ, ଲେସୁନ୍ ଦୁଇ ଚାର୍ କୁଲା, ଆଉ ଶୁଖା ମିର୍ଚା ସବୁକେ ନେଇକିରି ଆମେ ବାଟି ଦେଇଥିମା, ବାଟିକି ରଖିଦେଇଥିମା। ଆଉ ବେସାରଟା ବେଶୀ ଭାଜ୍ବେ ନାଇଁ, ପିତା ଲାଗ୍ସି। ଜଷ୍ଟ ହାଲକା ଇଏ କଲେ ବି କାଫି ଏ। ଦେଖୁନ୍, ବେସାର ମୁଇଁ 2 ଚାମଚ ଦେଇଦେଲି। ଦେଇକି ଟିକେ ଘାଣ୍ଟା ଘୁଣ୍ଟି କରିକିରି ନୁଣ ଦେଇଦେମା ଏବେ। ଲୁଣ ସ୍ୱାଦ ଅନୁସାରେ ଯେତ୍କି ଖାଏବେ। ଦେଇକି ଟିକେ ପାଣି ଦେଇଦେମା ଆଉ ସିଟି ଦେଇଦେମା ଦୁଇ ତିନିଟା, ବେଶୀ ନାଇଁ। ଏଟା ବି ବହୁତ ଜଲ୍ଦି ହେଇଯିବା ଦେଖୁନ୍। ଆଉ ସିଟି ଦେଇଦେମା ଏଟା। ଦେଖୁନ୍, ହେଇଗଲା ଆମର୍ ସିଟି, ଦୁଇ ତିନିଟା ସିଟି ଆସ୍ଲା। ଟିକେ ଝୋଳ ଝୋଳ ଅଛେ, ଚାହେଲେ ଆଉ ଟିକେ ଫୁଟେଇ ଦେବେ ବେଲେ ଟିକେ ଲଟପଟ ହେଇଯିବା। ଏଟା ହେଇଗଲା ଆମର୍ ଲାଉ ବୁଟ ବେସାର ତରକାରୀ। ଏଟା ଆପଣ ରୁଟିରେ ଖାଉନ୍, ଭାତରେ ଖାଉନ୍, ଭଲ୍ ଲାଗ୍ବା। ଧନ୍ୟବାଦ।